ନମସ୍କାର ସାଙ୍ଗମାନେ, ଆପଣମାନକେ ମୋର ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ। ଆଜି ହଉଛି ମାର୍ଚ୍ଚ 7 ତାରିଖ, ଆଉ ଇଟା ରାଜା ଖରିଆରରୁ ଆସିଥିଲା ଚନ୍ଦ୍ରୁ ସାଙ୍ଗେ। ତ ଆମେ ସବେ ଇଟା ମିଶିକରି ବହଲ୍ ଶାଗ୍ ତୁଲୁଛୁଁ। ରାଜା ଏକା ସୁର୍ ପକାସି ଯେ ବହଲ୍ ଗଛ ଅଛି ଯେ ନାନୀ, ଶାଗ୍ ହେଇଛେ ବେଲେ ତୁଲି କରି ଖରିଆର ନେମୁ କହେସି। ସେନେ ବେଶୀ ରେଟ୍ ବି ହେଇଛେ ଆଉ ବହଲ୍ ଗଛ୍ ବି ଆମର୍ ମା ଘରେ ନେଇନା। ତ ଚନ୍ଦ୍ରୁ ଇଟା ଚଢ଼ିଛେ ଉପରେ, ସେ ଗଛ୍ କାଟିକରି ତଲେ ପକେଇ ଦଉଛେ ବେଲେ ଆମେ ସବେ ମିଶିକରି ତୁଲି ପକଉଛୁଁ। ଏବେ ଇଟା ତୁଲା ତୁଲି ସରାନୁ, ଦେଖନ୍ ଏତ୍କି ବହଲ୍ ଶାଗ୍ ହେଲା। ଏବେ ଯେନ୍ ଝିଅମାନେ ବି ହେଲ୍ପ କରିଥିଲେ, ସବୁ ଲୋକ୍ ମିଶିକରି ଇଟା ଭାଗ୍ କର୍ମୁ। ରାଜା ନେଇକରି ଟିକେ ଯିବା, ଆଉ ସବେ ଆମେ ଇନେ ଭାଗ୍ ବଣ୍ଟା କରବୁ। ଆଉ ଇଟା ସନ୍ଧ୍ୟା ଟାଇମ୍‌ରେ ଦେଖନ୍, ଆମେ ମ୍ୟାରେଜ୍ ଘର୍ ଆସିଛୁଁ ବେଲେ ମୋର୍ 3 ନମ୍ବର ଶାଶୁର ମା ଘରେ ତାଙ୍କର୍ ଭଞ୍ଜାର ମ୍ୟାରେଜ୍ ଅଛେ। ତ ଇଟା ସବ୍ ପନିପରିବା କାଟ୍ନୁ ଆରୁ ପାଖେ ବସିଥିନୁ ଆର୍ କଥା ହଉଥିନୁ। ଏବେ ରାତି ଟାଇମ୍‌ରେ ମ୍ୟାରେଜ୍ ଘରେ କାଣା କାଣା କଲୁ, ମୁଇଁ ସବୁ ସେୟାର କରିଛେଁ। ସକାଲେ ରାଜା ଆସିଥିଲା ଆମର୍ ଘରକେ ବେଲେ ମୁଇଁ ସକାଲୁ ନେଇ ଆସି, ବାକି ଆମର୍ ଫ୍ୟାମିଲିର ବାକି ଲୋକମାନେ ପୁରା ସକାଲୁ ଆସ୍ଲେ। ଆଉ ଦିନ ଯାକ ପୁରା ସବୁ ବ୍ରତ ଥିଲା, ବ୍ରତ ଥିଲା ତ ଦିନ ଯାକ ବ୍ରତରେ ସବ୍ ବସିଥିଲେ, ନାଚା ଡେଗା ବି କରିଛନ୍। ରନ୍ଧା ବଢ଼ାନେ ଆମର୍ ନନନ୍ ଲାଗି ପଡ଼ିଛନ୍। ଆଜି ତାକର୍ ହାତର ଖାନା ଖାଏମୁ ନେ ହୋ। ହଏ, ହଏ। ଏଟା ଭାତ ଛନା ହଉଛେ କେଁ? ଭାତ ଛନା ହଉଛେ। ଦାଏଲ୍ ବସିଛେ, ତରକାରୀ ହେବା। ଆର୍ ରାତି ଡ୍ୟାନ୍ସ ବି ହେବା ତ? ରାତି ଡ୍ୟାନ୍ସ ବି ହେବା। ମୁଇଁ ମିସ୍ କରିଦେଲି, ମିସ୍ କରିଦେଲି ମୁଇଁ ନାଇଁ ଗୋ। ଖୁବ୍ ନାଚିଛ ନା ନେ? ଦାଏଲ୍ ପକାଇଲ ନେ? ନାଇଁ ବୋ, ଆମେ ନାଇଁ ପକେଇ, ଦାଏଲ୍ ଫାଏଲ୍ କିଛି ନାଇଁ, ସବୁ ଫିକି ଦେନି, ଆର୍ ନୂଆ ନୂଆ ପାଏନ୍ ଆନି କରି ନୂଆ ନୂଆ ରାନ୍ଧି। ଇ ପାଞ୍ଜୁଲ୍ ଦେଖନ୍ କେତେ ବଡ଼୍ ଅଛେ, ଏବର୍ ରେଟ୍ ହିସାବରେ ତ ବହୁତ ପଇସା ପଡ଼ବା। ଏଟା କାଲି ପିନ୍ଧାମେ ସେ ଯେନ୍ କନ୍ୟା ଟୁକେଲ୍‌କେ ପିନ୍ଧାନିରେ ପାଞ୍ଜୁଲ୍, ଚୁଟ୍କି ଆଉ ମଙ୍ଗଳସୂତ୍ର ପିନ୍ଧାବେ। ଏବେ ଯେତ୍କି ରେଟ୍ ହେଇଛେ ଯେ ମଙ୍ଗଳସୂତ୍ର 1 ଭରିର ବି ବନାବାରଟା ଖୁବ୍ ମୁସ୍କିଲ୍ ଏ, ବାକି ଏଟା ବନେଇଛନ୍ 1 ଭରିର ମଙ୍ଗଳସୂତ୍ର। ଆର୍ ଡିଜାଇନ୍ ବି ସୁନ୍ଦର ଦିଶୁଛେ। ଏବର୍ ରେଟ୍ ହିସାବନେ ତ ଖୁବ୍ କଷ୍ଟ ଏ 1 ଭରି ବି ପିନ୍ଧାବାରଟା। କିଏ 5 ଅନି, କିଏ 4 ଅନି ବି ପିନ୍ଧେଇ ଦଉଛନ୍। ଆର୍ ଲୋକ୍ ବି ଆମର୍ ମିଡିଲ୍ କ୍ଲାସ୍‌ର ଲୋକମାନକର୍ କଥା କହୁଛେଁ, ହଁ କହୁଛନ୍ ନା ସବେ। ଆର୍ ଟୁକେଲ୍ ମାନକେ ବି ଦେବାର୍ ଲାଗି ସୁନା ବହୁତ ମୁସ୍କିଲ୍। ତ ପିନ୍ଧାନିରେ ଇଟା ସବୁ ପିନ୍ଧାମେ, ଆମକେ ସବକେ ଦେଖଉଥିଲେ। ଆଗରୁ ରୂପା ମୁଦି ଆଉ ଚେନ୍ ଗୁଟେ ପିନ୍ଧେଇଥିଲେ ନା। ଆଉ କାଲି ଯେନ୍ ମାନେ ଯିବେ ଯେ ମଙ୍ଗଳସୂତ୍ର ପିନ୍ଧାବେ, ପାଞ୍ଜୁଲ୍ ପିନ୍ଧାବେ, ଚୁଟ୍କି ପିନ୍ଧାବେ, ଚୁଡ଼ି ମାଲି ଯାହା ବି ନିଆ ହେସି ସବୁ ସାମାନ ଗୁଟେ ଜାଗାରେ ରେଡି କରି କରି ରଖି ସାରଲେ ନା, ମୁଗ୍ ଚଉଲ୍‌ର ସାମାନ ବି ରଖି ସାରଲେ ନା। ଆଉ ଇଟା ସବେ ଗୁଟେ ପାଖେ ଠିଆ ହେଇକରି ସବୁ ସାମାନ ଦେଖୁଥିଲେ। ତାର୍ ପରେ ଖାନା ରେଡି ହେଇ ସାରିଥିଲା ନା, ତ ଇଟା ସବକେ ଖାଇବାର୍ ଲାଗି ଦଉଛନ୍, ଇନେ ବସେଇ ସାରଲେ ନା, ଦାଏଲ୍ ତରକାରୀ ହେଇଥିଲା। ଆଉ କାଲି ବରୁ ଭୋଜି ଅଛେ ଯେ ସେଟା ଏକ୍ସଟ୍ରା ଦେବେ। ଫିର୍ ପରଦିନ ପବ୍ଲିକ୍ ଭୋଜି ଅଛେ। ଆଜି ରାତିରେ ବି ଆମେ ଖେନୁ, କାଲି ସକାଲେ ବି ଯିମୁ ତାଙ୍କର୍ ଘରେ ଖେମୁ, କାଲି ରାତି ବି ଖେମୁ, ପରଦିନକେ ବି ଖେମୁ। ତ ଆମେ ଘରେ ଆଉ 2 ଦିନ ରନ୍ଧା ବଢ଼ା ବନ୍ଦ ହେଇଯିବା ନା। ଚାଲନ୍, କେନ୍ତା ଖାନା ଖୁନି କନୁ ସବୁ ସେୟାର କରଛେଁ, ଦେଖନ୍ ଭିଡିଓ। ଇଟା ମୁଇଁ ଇନେ ବସିଛେଁ, ଇଟା ସେ ନାନା, ତାଙ୍କର୍ ଘର୍ ପାଖର୍ ନାନା ସାଙ୍ଗେ ମୁଇଁ ବସିଛେଁ। ଆଉ ଇ ସାଇଡ୍‌ରେ ସେ ମାଉସୀ, ମମ ଆଉ ଆଗାଡ଼ି ନାନା ମାନେ ସବୁ ବସିଛନ୍। ଇଟା ସବୁ ଲୋକ୍ ଗୁଟେ ପାଖେ ବସିକରି ଏକା ଖଉଛନ୍। ତରକାରୀ କିଏ ରାନ୍ଧଲ? ନେଇ ଖାବ। କିଏ ରାନ୍ଧଲ ଏବେ ତରକାରୀ? ନୁନ୍ ନାଇଁ ଲାଗି ନା? କାଁ କରିବି? ଛତା ଭାଙ୍ଗିଗଲା। ଭାଙ୍ଗିଗଲା ତ ଭାଙ୍ଗିଗଲା, ଆର୍ କାଁ କରିବି? ଏ ବଲ୍ ମନ କେନ୍ ମାନେ ଉଡ଼େ ଉଡ଼େ କରି ଭଙ୍ଗେ ଦେନେ ହେ। ହେ କାଚର ବଲ୍ ମନ କି। ଫଟୋ ଛାଡ଼ବା ବୋଲେ, ଏ ନାନୀ। ସବୁ ଲୋକ୍, ହେ ପହରି ନେବେ, ସବୁ ଲୋକ୍ ମୋକେ ଫୋନ୍ କରବେ ହେଲେ। ବାବୁ ବସଲା କି ନାଇଁ? ଏବେ ରାତିର 10:30, ଏ ଲାଇଟ୍ ପଲେଇଛେ। ରାତିର 10:30 ହଉଛେ। ଏବେ ବାବୁ ଲାଗି ବନାବି ପକୁଡ଼ି। ଯେନ୍ ଭୋଜି ଖାଇ ଯାଇଥିଲୁ, ବାବୁ ସେନେ ନାଇଁ ଖାଇ, ତରକାରୀ ଆର୍ ଦାଏଲ୍ ହେଇଥିଲା। ତ ତାର୍ ଲାଗି ଏବେ ବନେଇ ଦଉଛେଁ ପକୁଡ଼ି। ସେ ଶୁଇଥିଲା ଆର୍ ଉଠଲା ଆର୍ ଭୋକ୍ ଲାଗୁଛେ କହଲା, ଗୁରୁସ୍ ଗରମ କଲି ଯେ ଗୁରୁସ୍ ଛିଡ଼ିଗଲା। ତ ପକୁଡ଼ି ବନେଇ ଦିଅ, ଖାଇବି କହୁଛେ। ଏଇଟା ପିଆଜ ଆଉ ଖାଲି ଧନିଆ ପତର୍ ଦେବି, ମରିଚ ବି ନାଇଁ ପକାହେ। ଆର୍ ପକୁଡ଼ି ବନାସି। ଏବେ ଲାଇଟ୍ ଯାଇଛେ, ଆମର୍ ପଡ଼ାରେ ଲାଇଟ୍ ନାଇଁ ନା। ଠିକ୍ ଅଛେ, ଆଜି ଆପଣମାନକେ ଆମର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ କହବେ। କାଲକେ ବରାତି ଅଛେ, ପରଦିନେ ଭୋଜି ଅଛେ, ଆଉ ବରୁ କରୁଛନ୍, ତ କାଲି ବରୁ ଭୋଜି ଦେବେ ତାଙ୍କର୍ ଘରେ। ବ୍ରତ କଲେ ବି ଗୁଟେ ଭୋଜି ଦିଆହେସି। ତ କାଲି ସକାଲ ବେଲେ ବ୍ରତ ଭୋଜି ଅଛେ, ଆଉ ପରଦିନକେ ମ୍ୟାରେଜର ଭୋଜି ଅଛେ, ଆଉ କାଲକେ ରୋଷଣୀ ଯାତ୍ରା ହେବା। ଆଜି ଛଅ କର୍ମ ସରିଛେ ନା, ଆମର୍ ନଅ କର୍ମ ବ୍ରତରେ, ଆମର୍ ପାଇକ୍ କାଷ୍ଟରେ ନଅ କର୍ମ ହେସି। ଆଉ ବ୍ରାହ୍ମଣମାନଙ୍କର 10 କର୍ମ ହେସି। ବ୍ରାହ୍ମଣରୁ ଆମେ ଗୁଟେ କର୍ମ ତଲେ, ଆମର୍ ନଅ କର୍ମର ପଇତା ପିନ୍ଧସନ୍, ଆଉ ସେମାନେ 10 କର୍ମ। ଆମକେ ଖାଲି ବ୍ରହ୍ମ ଜ୍ଞାନ ନାଇଁ ଦିଆ ହୁଏ, ଯେନ୍ଟାକି ପୂଜା ପାଠ କରସନ୍। ନାଇଁ ହେଲେ ବ୍ରାହ୍ମଣମାନକେ ଯେନ୍ତା ନଅ କର୍ମନେ, 10 କର୍ମନେ ଯେନ୍ତା ଦେସନ୍, ସେମ୍ ଏଖା ଦିଆ ହେସି। ଖାଲି ଗୁଟେ ଆମକେ ନି ଦିଆ ହୁଏ, ବ୍ରହ୍ମ ଜ୍ଞାନ, ଯେନ୍ଟାକି ସେମାନେ ପୂଜା ପାଠ କରସନ୍। ତାଙ୍କର ଯେତେ ହେଲେ ବି ବ୍ରାହ୍ମଣ ଆମର୍ନୁ ଉପରେ ଅଛନ୍, ତାଙ୍କର ଅଲଗା ନୀତି ନିୟମ ସବୁ ଅଲଗା। ପାଖାପୁଖି ଏଖା ଆମର୍ ସବୁ ହେସି। ଦଶା ଟାଇମ୍ରେ ଆମର୍ 10 କର୍ମରେ ହିଁ ଏଇଟା ଦଶାଟା ହେସି, ବାକି ବ୍ରତ ଟାଇମ୍ରେ ନଅ କର୍ମରେ ହେସି ଆମର୍। ଆଉ କାଲି ଆପଣମାନକେ ଦେଖାବି। ଆଜି ତ ଛଅ କର୍ମ ସରିଦେଲା ନା, କାଲି ତିନ୍ କର୍ମ ବାକି ଅଛେ। ତ ତିନ୍ କର୍ମରେ କାଣା କାଣା କଲେ ସବୁ ସେୟାର କରବି। ଆଉ ଛଅ କର୍ମରେ ଋଷି ପୁତ୍ର ଆଜି କଲେ ନା କି ନାଇଁ, ନାଇଁ, କାଲି କରବେ, କାଲି ଭିକ୍ଷା ମାଗି ଯିବେ। ଆଜି ଛଅ କର୍ମରେ ସକାଲେ ହିଁ ବେଦି ପାଖେ ସରେଇ ଦେଲେ ନା। ବାକି ଖରିଆର ବାଟେ ଛଅ କର୍ମ ଘର୍ ଭିତରେ ଏଖା କରସନ୍, ଆଉ ବାକି ତିନ୍ କର୍ମ ବେଦିରେ କରସନ୍। ଖରିଆର ବାଟେ ବ୍ରତ ଅଲଗା କରସନ୍ ମୋର୍ ମା ଘର୍ ମାନେ, ଇନେ ଅଲଗା, ଇନର୍ ଅଲଗା ନୀତି ନିୟମ, ସେନର୍ ଅଲଗା ନୀତି ନିୟମ, ଟିକେ ଅଲଗା ଅଲଗା ହେସି। ବେଦିନେ ସେମାନେ ନାଇଁ କରନ୍, ବାକି ଜୁନାଗଡ଼ ବେଦିରେ କରସନ୍ ନା। କଳାହାଣ୍ଡି ସାଇଡ୍ ବେଦିରେ ଏଖା ଛଅ କର୍ମ, ନଅ କର୍ମ, ଟୋଟାଲ ନଅ କର୍ମ ସରେଇ ଦେସନ୍। ବାକି ଖରିଆରନେ ଛଅ କର୍ମ ଘର୍ ଭିତରେ ହେସି, ଆଉ ତିନ୍ କର୍ମ ବାହାରେ ହେସି। ଆଉ ହେନେ ଉପାସ ବେଶୀ ରହେସନ୍, ମାମୁଁ ମାଇଁ ବି ଉପାସ ରହେସନ୍, ମା ବାପା ବି ରହେସନ୍, ଆଉ ସେ ପିଲାମାନେ ଯେନ୍ମାନେ ବ୍ରତ ହଉଥିବେ ସେମାନେ ବି ଉପାସ ରହେସନ୍ ଯେ ଇଟା ବି ଜଗନ୍ନାଥ ଉପାସ ରହିଛନ୍, ସେ ବି ସନ୍ଧ୍ୟା ଟାଇମ୍ରେ ଫ୍ରୁଟ୍ସ ଖାଉଥିଲେ, ଆଉ ରାତି ରୁଟି ବନେଇଦେବେ। ତ ମୁଇଁ ଟିକେ ଇନର୍ ହେତ୍କି ନାଇଁ ଜାନେ। ଆମର୍ ହେ ସାଇଡ୍ର ବେଲେ ସବୁବେଲେ ଯାଏସିଁ, ରହେସିଁ, ବ୍ରତ ମାନକେ ବି ରହିଛେଁ। ମୋର୍ ଦୁଇଟା ଭାଇକେ ବ୍ରତ କରାହେଲା କାକା ଘରର୍, ତ ମୁଇଁ ସବୁ ଦେଖିଛେଁ ବେଲେ ହେନର୍ଟା ଟିକେ ଅଧିକାଂଶ ଜାନ୍ସି। ଇନେ ଆମର୍ ଘରେ ଖାଲି ଟୁକିଲ୍ ବିହା ଚାଲିଛେ, ଆଉ ମୋର୍ ଦିଅର୍ ମାନଙ୍କର୍ ବ୍ରତ ଆଗରୁ ହେଇ ସାରିଥିଲା ନା, ଏବେ ଯେନ୍ଟା ବାକି ଅଛନ୍, ବାକି କେତେଟା ଅଛନ୍, ସେମାନଙ୍କର୍ ବ୍ରତ ହେବା ଯେନ୍ ଟାଇମ୍ରେ ଇନର୍ଟା ମୁଇଁ ସବୁ ନୀତି ନିୟମ ଜାନ୍ବି। ଛୁଆ ପିଲା ଲାଗି ରାତିରେ ବି କରବାକେ ପଡ଼୍ସି, ସେମାନକେ ଯେନ୍ଟା ପସନ୍ଦ ଲାଗ୍ବା ସେଟା। ଆଗେ ମୁଇଁ ବି ମା'କେ ବେଶୀ ଏନ୍ତା ହଇରାଣ କରୁଥିଲି। ରାତିର 1, 2, 3 ହେନ୍ତା ଯେନ୍ ଦିନ ଦେହି ଭଲ୍ ନି ଥିବା, ରୁଟି ବନେଇ କରି ଦିଅ କହେଲେ ବି ସେ ରୁଟି ବନେଇ କରି ଦଉଥିଲେ ଜର୍ ଜୁରା ହେଲେ। ବାକି ମୋର୍ ପିଲାର ଗୁଟେ ଖରାପ ଅଭ୍ୟାସ, ସେ ନେଇ ଖାଏ ଖାନା। ପ୍ଲେନ୍ କିଛି ହେଇଯାଇଛେ ତାର୍ ବିନା ପସନ୍ଦର ତରକାରୀ ଇଟା ମନ୍ତେ ଟୋଟାଲି ଖାଇ ନାଇଁ ପାରେ। କେବକେ ସେ ଶିଖବା ଯେ କେଜାନି। ଆର୍ ମୁଇଁ ଆଜି ନି ରାନ୍ଧିଥେ, ଆମେ ତ ହେନେ ଖାଏମୁ ନା ଭାବଲି। ନାଇଁ ବନେଇନା, ସେ ବି ଖାଏବା ଭାବିଦେଲି, ବାକି ନାଇଁ ଖାଇ ସେନେ। ଆସ୍ଲା ପରେ ଭୋକ୍ ଲାଗୁଛେ, ଭୋକ୍ ଲାଗୁଛେ। ଏ, ଏତ୍କି ରାତି କେଁଟା ନି କରି ଯାଉଛ? ଚୋର୍ ଏନ୍ତା। ବାବୁ, ଇ ରାତି ନ ପକୋଡ଼ି ଖାଇବି ବେଲା ପକୋଡ଼ି ବନଉଛେଁ। ହଁ ହେ। କେଁଟା? ହେଟା ନେବ ତାଲି କେଁ ଫେର୍ ଷ୍ଟେଜ୍ ବନାବ ଯେ। ହେଁ? କାଲକେ ବରାତି ବି ତ ଯିବେ ଏମାନେ ସବ୍। ଯ ହେନ୍ତା ହେଲେ। ଆର୍ ଆସ୍ବ ତାଲି କେଁ? ହଁ, ବାଏ ବାଏ କର୍ ରେ ବାବୁ ନା। ଏତ୍କି ବନିଗଲା ନା, ବାବୁ ଲାଗି ନି ଦେସି, ଶୁଇ ଦେଲା ନା କି ଉଠିଛି ସେ, ଦେଖସି ତାକେ। ଏଇ ବାବୁ, ଉଠ, ବନେଇଦେଲି ନା, ଉଠ, ଉଠ, ତଲେ ବସବୁ, ଉଠ, ଉଠ ଗୋ। ଧର, ତମେ ଉଠାବି ବୋଲିଥିଲ, ମୁଇଁ ବାକିଟା ଛାନି ଯାଉଛେ। ଭାଗୁଛ। କାଲକେ ଇଟାକେ ଖିରସା ବନାବି ନା। ଇଟା ବାବୁର୍ ଲାଗି ଦେଖୁନ୍ ଗରମ କରିଥିଲି, ପୁରା ଗୋରସ୍ ଫାଟିଗଲା, ନାହେଲେ ବିସ୍କୁଟ ଆଉ ଗୋରସ୍ ପିଇଥିତା। ଇଟା ବିସ୍କୁଟ ତାର୍ ଲାଗି କାଢ଼ି ସାରିଥିଲି ନା, ବାକି ଗୋରସ୍ ଏକା ଧୋକା ଦେଇଦେଲା, ତ ବାଧ୍ୟ ହେଇକରି ପକୋଡ଼ି ବନାବାକେ ପଡ଼ଲା।